ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର। ଆପଣମାନଙ୍କର ଆଡ଼େ ଖରା କେନ୍ତା ହଉଛେ ଯେ? ଆମର୍ ଆଡ଼େ ତ ବହୁତ ଖରା ହଉଛେ, ପୁରା ବାହାରକେ ବାହାରି ନି ହେବାର୍। ଆର୍ ଆମର୍ ଇନ ନିକେ ପାଏନ୍ କାଏନ୍ ସବୁ ଶୁଖିଗଲାନ, ବନ୍ଧର୍ ପାଏନ୍ ବି ପରେ କମ୍ ଅଛେ। ଆଉ ମୁଇଁ ତ କେବେ ବନ୍ଧକେ ନି ଯିବାର୍, ବାକି କହେସନ୍ ବହୁତ କମ୍ ହେଇଗଲାନ ପାଏନ୍ ବୋଲିକରି। ଆଉ ନଲକୁଆଁ ମାନେ ବି ପୁରା ନଲକୁଆଁ ପାଏନ୍ ନି ବାହାରବାର୍। ସପ୍ଲେ ପାଏନ୍ ଯେନ୍ଟା ଦଉଛେ ନିକେ, ସେ ସପ୍ଲେ ପାଏନ୍ରେ ଛୋଟ୍ ଛୋଟ୍ କୀଟ ବାହାରୁଛେ ବୋଲଛନ୍, ତ ଆମେ ସପ୍ଲେ ପାଏନ୍ ବି ନି ଚିନ୍ବାର୍। ଆଉ ଆମର୍ ନଲର୍ ପାଏନ୍ ଏତ୍କି ଯେ ବହୁତ ବଢ଼ିଆଁ ହଉଛେ, ସବୁ ଭାତ୍ ତୁନ୍ ସବୁ ଠିକ୍ ହଉଛେ, ବାକି ନିକେ ଚାହା ଟିକେ ଭଲ୍ ନି ହଏ ଆର୍ ପିଇବାର୍ ଲାଗି ଟିକେ ଭଲ୍ ନି ଲାଗେ। ତ ଆଜ୍ଞା ଆର୍ ମୁଇଁ କରି ଯାଏସୁଁ ଆମେ ଅଲଗା ନିକେ ପାଏନ୍ ଟିକେ ଆନବାର୍ ଲାଗି, ପିଆ ପୁଇ କରବାର୍ ଲାଗି। ସେଟା 2 ଦିନେ 4 ଦିନେ ଘାଏ ଯାଏସୁଁ ଆର୍ ଆନସୁଁ। ଆଉ ମୋର୍ କାମ୍ ଧାମ୍ ସବୁ ସରିଗଲା କି ମୁଇଁ ଅଫିସ୍ କାମ୍ ଟିକେ ଇଟା କରି ବସଲି। ତ ମୋର୍ ଭିଡ଼ିଓ ଟିକେ ଆଜି ଟିକେ ଲେଟ୍ରେ ଯିବା। ଆଉ ହଁ, ଆର୍ ଗୁଟେ କଥା, ଆପଣମାନେ ଜାନିଛନ୍ ବଏଲେ ମତେ କହେବେ କି ମୋର୍ ଯେତେବେଲେ ଭିଡ଼ିଓ ମୁଇଁ ଅପଲୋଡ଼ କରୁଛେଁ ନିକେ, ମୁଇଁ ତ ଏଡ଼ିଟିଂ ବି ଠିକ୍ କରିଥିସି, ବାକି ମୋର୍ ଭଏସ୍ଟା ବି ମୋର୍ ଭଏସ୍ରେ ଏକା ମୁଇଁ କହିଥିସି। ବାକି ଯେତେବେଲେ ଅପଲୋଡ଼ କରସି ନିକେ, ଅଲଗା ଜଣେ ଶୁନବା ବଏଲେ ସେଟା ଇଂଲିଶ ଭାଷା ହେଇଯାଉଛେ। କାଏଁଥିର୍ ଲାଗି ହଉଛେ କାଣା ଯେ, ଆପଣମାନେ ଯଦି ଜାନିଛନ୍ ବଏଲେ ମତେ କମେଣ୍ଟ କରିକିରି ବତାବେ ଟିକେ। ଆଉ ଇଟା ଥିଲା ମୋର୍ ଆଜିର୍ ଭିଡ଼ିଓଟା। ଯଦି ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ସି ବଏଲେ ଲାଇକ୍, କମେଣ୍ଟ, ସେୟାର ଗୁଟେ କରବେ। ଟାଟା।